ହ୍ୟାଲୋ, ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ କରି ଥିବ, ଆମେ ବି ଭଲ୍ କରି ଅଛୁଁ। ଆଜି ହଉଛେ ସୋମବାର, ତ ଚାଲୁନ୍ ଆଜି ଭିଡିଓଟା ଷ୍ଟାର୍ଟ କରିଦେମା। ଆଜିର ପୁରା ଦିନରେ ମୁଇଁ କାଣା କରୁଛେଁ, କାଣା ନାଇଁ, ସବୁ ଆପଣମାନଙ୍କର ସାଙ୍ଗେ ସେୟାର କରମି। ତ ଆଜିକା କାଁ ସନ୍ କି ଦେଖୁନ୍, କାଲକା ମୋର୍ ଜହରଟା ଯେନ୍ ଫୁଲି ଯାଇଥିଲା, କେନ୍ତେ ପୁରା ବଡ ହେଇକରି ଫୁଲି ଯାଇଛେ। ଟିକେ ଛୁଟିଆଟା ବାହାରିଛେ, ଯେନ୍ତା ହେଇଯାଇଛେ କହୁନ୍ ତ। କିଏ ଗୁଟେ ନା ପକଉଛେ, ପାନି ଟିକେ ପିଇଲି ଯେ ସୁଟକିଲା। ତ ସକାଲୁ ଝାଡୁ ପୋଛା ବର୍ତନ ସବୁ ସାରଲି, ଗ୍ୟାସ୍ ବି ପୁଛଲି, ଇଟା ସ୍ଲାବ୍ ବି ପୁଛଲି, ଗ୍ୟାସ୍ ବି ପୁଛଲି କହୁନ୍ ତ। ତ ସାରଲି, ଭାତ ବସେଇ ଦେଇଛେଁ। ଏଛିନିକା ମୋର୍ ଲାଗି ଟିକେ ମୁଇଁ ମ୍ୟାଗି ବନଉଛେଁ। ବହୁତ ଦିନ ବାଦ ଆଜ୍ ମୁଇଁ ମୋର୍ ଲାଗି ମ୍ୟାଗି ବନଉଛେଁ କହୁନ୍ ତ। ଆଜ୍ କିଛି ନାଇଁ ନ ଖାଇବାର୍ ଲାଗି, ମୁଢ଼ି ମୁରା ସବୁ ସରି ଯାଇଛେ। ତ ଆଜକା ଯିମୁ ବେଲେ ଆନମୁ କହୁନ୍ ତ, ରାସନ ଆନି ଆଜ୍ ଯିବାର ଅଛି ବେଲେ ଯିମୁ ବେଲେ ଆନମୁ। ତ ସେଟା ଥିଲା କଥା। ଆଉ ଚାଲୁନ୍ ଆଜି ଭିଡିଓଟା ଷ୍ଟାର୍ଟ କରିଦେମା। ଆମର ଚ୍ୟାନେଲରେ କେହି ଯଦି ନୂଆ ଅଛ, ଆମର ଚ୍ୟାନେଲକେ ସବସ୍କ୍ରାଇବ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ଇ ଭିଡିଓଟା କେଭେ ପୋଷ୍ଟ କରମି ମୁଇଁ କହି ନି ପାରେ, କିନ୍ତୁ କି ନି, କାଁ ସନ୍ କି ଇ ଭିଡିଓଟା କେଭେ ପୋଷ୍ଟ ହେବାଟା ମୁଇଁ କହି ନି ପାରେ, କାଏଁ ଯେ ମୋର୍ ଦିହେଁ କି ନି ଭଲ୍ ହିଁ ନି ରହେବାର୍, ମୁଇଁ କେନ୍ତା କରବି ଯେ କି ଜାନି। ତ ଯଦି ମୋର୍ ଦିହେଁ ଭଲ୍ ଥିବା ତ ମୁଇଁ ଇ ଭିଡିଓ କାଲକେ ପୋଷ୍ଟ କରିଦେମି, ନାଇଁ ହେଲେ ମାନେ 2-3 ଦିନ ବି ଲାଗି ଯାଇପାରେ କହୁନ୍ ତ। ମତେ ବହୁତ ଭଲ୍ ନି ଲାଗବାର୍। ଆଉ କି ନି ଇଟା ବାହାରିଛେ ଏକ ତ କି ପୁରା ଜର୍ ଦେଇ ଦଉଛି, କେହି ବିଶ୍ୱାସ ବି ନି କରନ୍। କାଁ ହେଲେ କି ମାନେ ମତେ ଜର୍ ଆନଲା ଲେଖେ ମୁଇଁ କେତେବେଲେ ହେଲେ ନି ରହେ, ଜାନିଛନ୍ ତ। ମତେ ଜର୍ ଆନବା ବେଲେ ମୁଇଁ ଆକ୍ଟିଭ ରହେସି କି ମତେ ଜର୍ଟା ଯେନ୍ତା କରି ଅଧିକା ନି ହେବା ବୋଲିକରି। ତ ସେଥିର୍ ଲାଗି ବୋଲି କେହି ବି ବିଶ୍ୱାସ ନି କରନ୍ କି ହଁ, ଇଟାକେ କେନୁ ଜର୍ ହେଇଥିବା, ହେନ୍ତା ଭାବୁଥିବେ। ହଁ, ଇଟାକେ ଖାଲି ଭଲ୍ ନି ଲାଗବାର୍ କହେସି, କିନ୍ତୁ କି ନି ଭଲ୍ଟା ନି ଲାଗବାର୍, ମାନେ ଭିତରୁ ପୁରା ଜର୍ଟା ଦଉଛେ ଆଉ କି ନି ଯେନ୍ତା ଲାଗୁଛେ ଯେ କାଣା କହେମି। ତ ସେଟା ଥିଲା କଥା। ଚାଲୁନ୍ ମୁଇଁ ନାସ୍ତା ପତର କରସି, ମ୍ୟାଗି ଟିକେ ବନାମି। ଏଛିନିକା ଆଜକା ମୁଇଁ ରାନ୍ଧମି ଲେଥା। ତ ମୁଇଁ ଲେଥା ଭାତ ବସେଇ ଦେଇଛେଁ ଠାନେ। ଆଉ ଲେଥା ଲାଗି ଆନିଛେଁ ଭେଣ୍ଡି, ବାଇଗଣ, ସାରୁ ଆଉ ମାଖନ୍ ଆଉ ଟମାଟର ଦେବି ଆଉ କରଡି ଆଉ ଆମ୍ହୁଲ ଦେଇକରି ମୁଇଁ ଆଜକା ରାନ୍ଧମି ଲେଥା କହୁନ୍ ତ। ତ ସବୁ ଆପଣମାନଙ୍କୁ ଦେଖାମି। ତ ମୁଇଁ ଫଲ୍ ମୂଲ୍ କେ କାଟସି, ଇଟା ମ୍ୟାଗିଟା ହେଇଗଲାନ ଲେଖେ ଲାଗୁଛେ। ମତେ କିନି ବିଶ୍ୱାସ ନି କରବେ, ନି ରାନ୍ଧଲେ ନି ଚଲେ, ନାଇଁ ହେଲେ କିନି ଶୁଇତି ଲେଖେ ଲାଗୁଛେ ଖାଲି। ପୁରା ମାନେ ହେନ୍ତା ଲାଗୁଛେ, ଭଲ୍ ହିଁ ନି ଲାଗବାର୍। ଘରର କାମ ନି କରିଦେଲେ କିଏ କରିଦେବା ଘରର କାମ? ସେଥିର୍ ଲାଗି ବୋଲିକରି ମତେ କରି ଲାଗୁଛେ। ଆଉ ସେ ବି ଯାଇଛନ୍ ଡ୍ୟୁଟି, ତାକୁ ନାଇଁ ହେଲେ ଆସବେ ରାନ୍ଧମୁ ଖାଇଲା ବେଲକେ ତ 4 ବଜି ଯିବା ବେଲେ। କହୁଥିଲେ ନି କରବ କିଛି କାମ କହିକରି, ନି କରଲେ ହେଲେ ଭଲ୍ ଲାଗବା କି? ସେ ବିଚରା ଖଟି କରି ଆସବେ, ଏଇ ଲୋକ୍ ଶୁଇଥିବ ଯେ। ତ ଚାଲ, ପରେ ଫେର୍ କଥା ହେମି ଆପଣମାନଙ୍କର ସାଙ୍ଗେ। ମୁଇଁ କାଟି ଦେସି, ଫଲ୍ ମୂଲ୍ କେ ନାସ୍ତା କରିସି, ଆଉ ଭିଡିଓ ଫେର୍ ଏଡିଟିଂ କରବାର ଅଛି। ଆଜ୍ ଭିଡିଓ ବି ଏଡିଟିଂ ନିହା କରେ। ତ ସବୁ କାମ ସାରସି ମୁଇଁ ଆଉ ଆପଣମାନଙ୍କର ସାଙ୍ଗେ ମୁଇଁ କଥା ହଉଛେ। ସୋ ଫ୍ରେଣ୍ଡସ୍, ଏଛନିକା ମୁଇଁ ଲେଥା ରାନ୍ଧି ସାରଲିନ, ଦେଖଉଛେଁ ଆପଣମାନଙ୍କୁ ବ୍ୟାକ୍ କ୍ୟାମେରା କରି। ଆମର ଆଡ଼େ କିନି ଖରା କରୁଥିଲା ସକାଲୁ, ଏଛନି କେନ୍ତା କରୁଛେ ଟିକେ ଦେଖୁନ୍। ମୋର୍ ଚେହେରା ଆଉ ନି ଆଜକା ପୁରା ବିଲକୁଲ ବି ଭଲ୍ ନି ଲାଗବାର୍ କହୁନ୍ ତ, କାଁ କରବ? ଚନ୍ଟା ଏତେ ବତର ଫୁଲିଛେ ଯେ ଗଲାନ। ଟନ୍ ଟନ୍ ହେଇଯାଉଛେ ପୁରା, ଭଲ୍ ନି ଲାଗବାର୍, ସବ୍ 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 କରୁଛେ। କାଁ କରବ, ଯାହା ଲାଗଲେ ହେଲେ ରାନ୍ଧିକରି ତ ଖାଇବାର୍ ଲାଗବା, କିଏ ରାନ୍ଧିଦେବା? ଯେତେ ଜଣା ହେଲେ ନିଜେ ରାନ୍ଧବ ଖାଇବ। ଦେଖଉଛେଁ ମୁଇଁ ଆପଣମାନଙ୍କୁ କାଣା ରାନ୍ଧିଛେଁ କାଣା। ଇଟା ଭଜା ବସେଇଛେଁ, ଭଜାଟା ଟିକେ ହେଇଯାଉ, ଆଉ ଦେଖାମି ବ୍ୟାକ୍ କ୍ୟାମେରା କରି କରି। ଆମର ଆଡ଼େ ପାଗ୍ ହେଲେ କେନ୍ତା କରୁଛେ, ଆପଣମାନଙ୍କୁ ଖୁଇଲା ଯାଇକରି ଦେଖଉଛେଁ। ଚାଲ। ସୋ ଫ୍ରେଣ୍ଡସ୍, ଇଟା ହଉଛେ, ମାନେ ଦେଖିପାରୁଥିବେ ଆମର ଆଡ଼େ ପାଗ୍ କେନ୍ତା କରିଛେ ଯେ। ତ ମୁଇଁ ଭିଡିଓଟା ସ୍ପିଡ୍ କରିଦେଇଛେଁ କହୁନ୍ ତ, ବହୁତ ଟାଇମ୍ ହେଇଗଲେ ମତେ ଭଲ୍ ନି ଲାଗେ ସେଥିର୍ଲାଗି ବୋଲି। ଆଉ ଏନ୍ତା ମାନେ ଖରା ଦେଖଉଥାଏ ବହୁତଟେ ଆଉ ପାଗ୍ ପୁରା ଏନ୍ତା ବାଦଲିଆ କରିଦେଲା କହୁନ୍ ତ, ଟିକେ ଟିକେ ବର୍ଷା ବି ଷ୍ଟାର୍ଟ ହେଇଯାଇଥିଲା ନ। ଆଉ ଇଟା ମୁଇଁ ବାହାରେ ଟିକେ ବସିଥିଲି, ମତେ ଭଲ୍ ନି ଲାଗୁଥିଲା, ମୋର୍ ଚନ୍ଟା ଫୁଲି ଯାଇଥିଲା, ଦେଖୁଛନ୍ କେନ୍ତା ହେଇଯାଇଛେ ଯେ ପୁରା ବିଲକୁଲ ବି ଭଲ୍ ନି ଲାଗୁଥାଏ କହୁନ୍ ତ, ଏଥିର୍ଲାଗି ମତେ ପୁରା ଜର୍ ବି ଦେଇ ଦଉଥିଲା। ଫ୍ରେଣ୍ଡସ୍, ଏଛନିକା ମୁଇଁ ରାନ୍ଧି ସାରଲି, କାଣା କାଣା ରାନ୍ଧିଛେଁ ଆପଣମାନଙ୍କୁ ଦେଖଉଛେଁ ବ୍ୟାକ୍ କ୍ୟାମେରା କରି କରି। ଆଉ କିନି ମେକଅପ୍ ଫେର୍ ଅଛେ। ଘରୁ ଆନିଥିଲି ଦୁଇଟା ମିଠା ମେକା ଯେ ଗୁଟେ ଅଛେ ଆଉ ଗୁଟେ ଖାଇ ସାରଲୁନ କହୁନ୍ ତ। ତ ଏଇଟାକେ ମୁଇଁ ସିଝାମି ପଛେ କା, ମୋର୍ ହଜବେଣ୍ଡ ଆସିଲେ ବସାମି, ତାରପରେ ସନ୍ଧ୍ୟା ବେଲେ ଆମେ ଏଇଟା ଖାଇମୁ। ତ ଦେଖଉଛେଁ ବ୍ୟାକ୍ କ୍ୟାମେରା କରି ଆଜକା ମୁଇଁ କାଣା ରାନ୍ଧିଛେଁ କାଣା ନାଇଁ। ଆମର ଆଡ଼େ ପାଗ୍ କେନ୍ତା କରୁଛେ ଆପଣମାନେ ତ ଦେଖିଲେ। ତ ବ୍ୟାକ୍ କ୍ୟାମେରା କରୁଛେଁ, ଦେଖଉଛେଁ। ତ ଇଟା ଦେଖିପାରୁଥିବେ, ମୁଇଁ ରାନ୍ଧିଛେଁ ଭାତ୍ ଆଉ ଇଟା ଲେଥା ରାନ୍ଧିଛେଁ। ତ ଏଠାନେ ଭେଣ୍ଡି, ବାଇଗନ୍ ଦେଇଥିଲି ଆଉ ମାଖନ୍ ଆଉ ସାରୁ ଦେଇଥିଲି କହୁନ୍ ତ, ଆଉ ଟମାଟର ନି ଦେଇ, ଭୁଲି ଗଲି ଦେବାର୍ ଲାଗି ଟମାଟର। ଆଉ ଆମହୁଲ୍ ଦେଇଥିଲି ଇଟା, ଆଉ ପୁଟଲ୍ ଆଲୁ ଭଜା ଆଉ ଆମହୁଲ୍ ଦେଇଥିଲି, ଆଉ କରଡି ବି ଦେଇଥିଲି କହୁନ୍ ତ, ଖାଲି ଟମାଟର ଦେବାର୍ ଲାଗି ଭୁଲି ଯାଇଥିଲି। ତ ଇଟା ମୁଇଁ ଟିକେ ଟିକେ ପୋଛି ଦଉଛେଁ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ତ ଏଛିନିକା ଇଟା ଦେଖିପାରୁଥିବେ, ମୁଇଁ ରାସନ ଆନବାର୍ ଲାଗି ଯାଇଥିଲି କହୁନ୍ ତ, ଆଉ ରାସନ ନେଇକରି ଆସଲି। ଆଉ ଦେଖୁନ୍, ଇଟା ମୋର୍ ଫୁଲାନ୍ କମବାର୍ ନି, ପୁରା ଚିଅଉଛି ଖୁବ୍। ତ ଚାଲୁନ୍, ଏଛିନି ସନ୍ଧ୍ୟା ବେଲେ ମୁଇଁ କାଣା କରୁଛେଁ, କାଣା ନାଇଁ ସବୁ ଦେଖାମି। ଆଉ ରାସନ ତ ଆଜ୍ କା ନି ରଖେଁ, କାଏଲ୍କେ ରଖମି, ଆନିଛେଁ ଖାଲି। ଆଉ କପଡ଼ା ଲତା ଅଛେ ଯେ ଗୁଟେ ଚଉତିମି, ଭାତ୍ ବସାମି ଯାଉଛେଁ। ତାରପରେ ଆପଣମାନଙ୍କର ସାଙ୍ଗେ କଥା ହେମି। ଭାତ୍ ରାନ୍ଧମି ଆଉ କାଏଁ ତ ରାନ୍ଧମି, ଭେଣ୍ଡି ହେଣ୍ଡୁଆ ସେଦିନ ଲେଖେ ରାନ୍ଧମି, ହେନ୍ତା ଥି ପଛେ ଖାଇ ହଉଛି, ଆଉ ବିଲକୁଲ ଅଲଗା ତୁନ୍ ଥି ଖାଇ ନି ହେବାର୍। ତ ଚାଲୁନ୍, ମୁଇଁ ରାନ୍ଧସି, ଫେର୍ ଆପଣମାନଙ୍କର ସାଙ୍ଗେ କଥା ହଉଛେଁ, ମାନେ ଦେଖଉଛେଁ କାଣା କାଣା ରାନ୍ଧମିଟା କହୁନ୍ ତ। ଚାଲୁନ୍। ସୋ ଫ୍ରେଣ୍ଡସ୍, ଏଛିନିକା ମୁଇଁ ଖାନା ବନେଇ ସାରଲି ନ କହୁନ୍ ତ, ସନ୍ଧ୍ୟା ହେଇଗଲାନ, ମାନେ ଏଛିନିକା ଟାଇମ୍ ହେ ସନ୍ଧ୍ୟା ହେଇଗଲାନ, କାଣା ବୋଲେ ରାଏତ୍ ହେଇଗଲାନ କହୁନ୍, ଆମର ଆଡ଼େ 9 ବଜଲାନ। ତ ମୁଇଁ ବନେଇ ସାରଲି ନ, ରୁଟି ବନାଲି ତାକର୍ ଲାଗି, ସକାଲର ଟିକେ ଭାତ୍ ଅଛେ, ଆଉ ଗୁଟେ କେତେ ରୁଟି ମୁଇଁ ଖାଇମି କହୁନ୍ ତ, ଟିକେ କମିଛେ ଖାଲି କହୁନ୍ ତ, ନିହା କମେ ପୁରା ଭାବେ। ଫେର୍ ଦେଖଉଛେଁ କାଣା କାଣା ଅଛେ ଯେ, କାଣା ବନେଇଛେଁ, ରୁଟି ଆଉ ତରକାରୀ। ତରକାରୀ ତ ନି, ସନ୍ତୁଲା ହବ। ବ୍ୟାକ୍ କ୍ୟାମେରା କରୁଛେଁ, ଦେଖଉଛେଁ ଆପଣମାନଙ୍କୁ, ଦେଖୁନ୍। ତ ମୁଇଁ ଆଜି ଡିନରରେ କାଣା ବନେଇଛେଁ ଆପଣମାନଙ୍କୁ ଦେଖଉଛେଁ। ରୁଟି ବନେଇଛେଁ ଆଉ ଗୁଟେ ସନ୍ତୁଲା ବନେଇଛେଁ କହୁନ୍ ତ। ସନ୍ତୁଲା ବି କହିପାରବେ, ମୁଇଁ ପାଏନ୍ ନି ଦେଇ ସେଥି, ବାଇଗନ୍, ଟମାଟର, ପିଆଜ୍ ଆଉ ପୋଟଲ୍ କରି ଦେଇଥିଲି, ବହୁତ ଟେଷ୍ଟି ଲାଗୁଥାଏ। ତ ଏଥି ଖାଲି ନୁନ୍, ହଲ୍ଦି ଆଉ ଟିକେ ଗରମ ମସଲା ଦେଇଥିଲି, ବାସ୍ ହେଇଗଲା। ସବଜି ମସଲା, ଗରମ ମସଲା କହୁଛେଁ, ବାସ୍ ହେଇଗଲା, ବହୁତ ଟେଷ୍ଟି। ତ ଫ୍ରେଣ୍ଡସ୍, ଦେଖିଲେ ଏଛିନିକା ମୁଇଁ ସନ୍ତୁଲା ବନେଇ ଦେଇଛେଁ କହୁନ୍ ତ। ତ ମାନେ ସନ୍ତୁଲା କହେଲେ ଆମର ଆଡ଼େ ସନ୍ତୁଲା କହେସନ୍, ସନ୍ତୁଲି ଦେଇଛେଁ ସୋର୍ଷ ତେଲ୍ ଥି ଆଉ କିଛି ନି। ତ ଏଇଥି ବାଇଗନ୍, ପିଆଜ୍ ଆଉ ପୁଟଲ୍ ଆଉ ଟମାଟର ଦେଇଛେଁ, ଆଉ କିଛି ନି ଦେଇ କହୁନ୍ ତ। ତ ଇଟା ଏନ୍ତା ସବଜି ମସଲା ଟିକେ ଦେଇଛେଁ ଆଉ ହଲ୍ଦି ନୁନ୍ ଦେଇକରି ବନେଇ ଦେଇଛେଁ, ଅଧିକା କିଛି ବି ଦେଇନି। ତ ଚାଲୁନ୍, ଆଜି ଭିଡିଓଟା ଏଇନ ଏଣ୍ଡ କରୁଛେଁ। ରୁଟି ବି ବନେଇଛେଁ, ଦେଖିଲେ ଭାତ୍ ଟିକେ ଅଛେ, ଏଟା ମୁଇଁ ଖାଇଦେମି, ନାହେଲେ ସେମାନେ ଖାଇବେ। ଯେନ୍ତା ହେଲେ ରୁଟି ଖାଇଲା ବେଳକୁ ଭାତଟା କମ୍ ହେଇଯିବା, ନି ହେ କହୁନ୍ ତ। ତ ଚାଲୁନ୍, ଆଜିର ଭିଡିଓଟା ଏଇନ ଏଣ୍ଡ କରୁଛେଁ। ଆମର ଚ୍ୟାନେଲରେ କେହି ଯଦି ନୂଆ ଅଛେ, ଆମର ଚ୍ୟାନେଲକେ ସବସ୍କ୍ରାଇବ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ଆଉ ପୁରା ଦିନ ତ ମୁଇଁ କାଣା କଲି, କାଣା ନି, ଆଉ କାଣା କହେମି, ଇଟା ଦେଖିପାରୁଥିବେ। ରାସନ ଆନିଛେଁ, ବେଗ୍ ଥି ବେଗେ ଅଛି। ଇ ମାସେ 1000 ଟଙ୍କା ଆଇଲା କହୁନ୍ ତ ରାସନ ସାମାନ। ମାନେ ଗଲା ମାସଟା ଅଛେ ନ, ସେଥିର୍ଲାଗି ବୋଲି ମୁଇଁ ବେଶୀ ନି ଆନି, ତ ସେଥିର୍ଲାଗି ବୋଲି। ତ ଚାଲୁନ୍, ଆଜି ଭିଡିଓଟା ଏଇନ ଏଣ୍ଡ କରୁଛେଁ। ଦେଖା କର୍ମା ଫେର୍ ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡିଓରେ। ଇ ଭିଡିଓଟା କେଭେ ଅପଲୋଡ ହେବାଟା ମୁଇଁ କହି ନି ପାରେ। ଯଦି ମୋର୍ ଦିହେଁ ଭଲ୍ ଥିବା ତ ମୁଇଁ କାଏଲ୍ ଅପଲୋଡ କର୍ମି, ଆଉ ଯଦି ଦିହେଁ ଭଲ୍ ନି ଥିବା ତ ମୁଇଁ ଅପଲୋଡ ବି ନି କରେ କହୁନ୍ ତ, କାଏଁଯେ କି ମୋର୍ ଦିହେଁ ବହୁତ ଖରାପ। ତ ଚାଲୁନ୍, ଗୁଡ୍ ନାଇଟ୍।